ଜୁହାର, ବରଗଡ଼ ଟିଭିକେ ସ୍ୱାଗତ। ଆପଣ ଦେଖୁଛନ୍, ଆଜି ଗୋବିନ୍ଦ କୁମାର ଏବଂ ମମିତା ମେହେରର ନ୍ୟାୟ ଦାବିରେ ଭୀମ ଆର୍ମି ତରଫରୁ ଆଜି ରାଜରାସ୍ତାକୁ ଓହ୍ଲେଇଛନ୍ ଏବଂ ଶତାଧିକ କର୍ମୀମାନେ ଆସିକରି ବିକ୍ଷୋଭ ପ୍ରଦର୍ଶନ କରୁଛନ୍ ଏବଂ ମମିତା ମେହେରକେ, ଗୋବିନ୍ଦ କୁମାରକେ କେନ୍ତେ ନ୍ୟାୟ ମିଲବାର ଲାଗି ଇଏ ଆସିକି ଏସପି ଘେରାଉ କରୁଛନ୍ ଏବଂ ଏସପି ନାଇଁ ବାହାରବାର ଯାଏ ଇନ ଆନ୍ଦୋଳନ ଜାରି ରହବା ବୋଲିକିରି ଭୀମ ଆର୍ମିର ରାଜ୍ୟ ସଭାପତି ଇନ ଆସିକି କହିଛନ୍ ଏବଂ ଭୀମ ଆର୍ମିର ଶତାଧିକ କର୍ମୀମାନେ ଆସିକରି ଆଜି ଏସପି ଅଫିସ ସାମ୍ନାରେ ଆପଣ ଦେଖୁଥିବେ, ଗୁଟେ ମାନେ ବରଗଡ଼ର ଗୁଟେ ଦୃଶ୍ୟ, ପ୍ରଥମ ଐତିହାସିକ ଦୃଶ୍ୟ, ଯେନ୍ଟାକି ଭୀମ ଆର୍ମିର କର୍ମଚାରୀମାନେ ଆସିକରି ରାଜରାସ୍ତାକେ ଓହ୍ଲେଇକରି ଇ ଜାଗାରେ ସେମାନେ ଖାଉଛନ୍। ଆପଣ ଭିଜୁଆଲ ଦେଖୁଥିବେ, କ୍ୟାମେରାମ୍ୟାନକୁ ମୁଁ ଅନୁରୋଧ କରମି ଯେ ଇ ଜାଗାରେ କେନ୍ତେ କି ଭୀମ ଆର୍ମିର କର୍ମଚାରୀମାନେ ଖାଉଛନ୍ ଦେଖୁନ୍, ଏବଂ ଏସପି ନାଇଁ ପହଞ୍ଚିବାର ଯାଏ ଇ ଜାଗାରେ ଆନ୍ଦୋଳନ ଜାରି ରହବା ବୋଲି ଭୀମ ଆର୍ମି କର୍ମଚାରୀମାନେ କହୁଛନ୍। ତାର ସାଙ୍ଗେ ଶତାଧିକ କର୍ମୀମାନେ ଏବଂ ମମିତା ମେହେର ଏବଂ ଗୋବିନ୍ଦ କୁମାରଙ୍କର ନ୍ୟାୟ ଦାବିରେ ଆଜି ରାଜରାସ୍ତାକେ ଓହ୍ଲେଇଛନ୍। ଏସପି ଅଫିସ ସାମ୍ନାରେ ଲୋକମାନଙ୍କ ସମାଗମ ରହିଛେ ଏବଂ ଇ ରୋଡ ରାସ୍ତାରେ ଲୋକମାନେ ଖାଉଛନ୍। ଦେଖୁନ୍ କେନ୍ତେକିରି ଖାଉଛନ୍, ଆପଣ ଦେଖିପାରୁଥିବେ ଯେ ରୋଡ ଏସପି ଅଫିସ ସାମ୍ନାରେ ଲୋକମାନେ ଖାଉଛନ୍ ଏବଂ ଯେତେବେଲେ ଯାଏ ଏସପି ନାଇଁ ବାହାରିବେ, ସେତ୍କି ବେଲେ ଯାଏ ଇ ଆନ୍ଦୋଳନ ଜାରି ରହବା ବୋଲିକି ଜଣାପଡୁଛେ। ଏବଂ ଭୀମ ଆର୍ମି ବାଲେ ପାଖାପାଖି ଆମର କାଲୀ ମନ୍ଦିର ଆରମ୍ଭ କରିକିରି ଟାଉନ ଥାନା ବାଟେ ଦେଇକିରି ଆମର ଏସପି ଅଫିସକେ ଆସିଛନ୍। ଇନ ଇ ଜାଗାରେ ସମସ୍ତେ ଏକାଠି ହେଇଛନ୍ ଏବଂ ଆଗାମୀ ଦିନରେ ଯଦି ନ୍ୟାୟ ତାଙ୍କର ପୂରଣ ନାଇଁ ହେବା, ତାଙ୍କର ଦାବି ପୂରଣ ନାଇଁ ହେବା, ତାହେଲେ ସାରା ଓଡ଼ିଶାରେ ବନ୍ଦ ହେବା ବୋଲି ଯୋଜନା ରଖିଛନ୍। ଆସନ୍, ଭୀମ ଆର୍ମିର ଯେନ୍ କର୍ମଚାରୀମାନେ ଅଛନ୍ ବା ସଂଗଠନ ଆସିଛନ୍, ସେମାନେ ଏଇ ରାଜରାସ୍ତା କେନ୍ ଖାଉଛନ୍, ଆଜ୍ ବୁଝମା ତାଙ୍କର୍ ନ। ଭାଇ, ଆପଣଙ୍କ ନାଁଟା? ମୋର୍ ନାଁ ବଣ୍ଟି ବାଗ, ଭୀମ ଆର୍ମି ରାଜ୍ୟ ସଚିବ ଅଛେଁ, ସେକ୍ରେଟାରୀ ଅଛେଁ। କାଣା ଦାବି ରଖିଛନ୍ ଆପଣ ଆଜି? ଆପଣମାନେ ଦେଖୁଥିବେ କି ଆଜି ଗୁଟେ ଲଜ୍ଜାଜନକ ଦିନ ଆଏ, ଗଣତନ୍ତ୍ରର ହତ୍ୟା ଆଏ କି ଦେଖୁନ୍, ସାରା ବହୁଜନ ସମାଜ ଆଜି ରାଜରାସ୍ତାରେ ଉତରିଛେ। ଆପଣ ଦେଖିପାରୁଥିବେ ପଛିଆଡ଼େ କି ଇ ପ୍ରଶାସନ, ଇ ସରକାର ଆମକୁ ବାଧ୍ୟ କରିଛେ, ବିଲକୁଲ ବି ନ୍ୟାୟ ନାଇଁ ଦେବାର, ଆମର କଥା ନାଇଁ ଶୁନବାର। ଆଜିକେ 2 ମାସ ହେଲାନ ଭଉଣୀ ରୁବି କୁମାର ତାଙ୍କର ହଜବେଣ୍ଡ ଗୋବିନ୍ଦ କୁମାର ଲାଗି ନ୍ୟାୟର ଲଢ଼େଇ ଲଢ଼ୁଛନ୍। ଆଉ ବର୍ତ୍ତମାନ ଜିମ୍ମେଦାରୀ ଭୀମ ଆର୍ମି ଉଠେଇଛେ କି ଭଉଣୀକେ ନ୍ୟାୟ ଦେବା। ଆଜି କାଣା ଅସୁବିଧା ହେଲା ଆପଣ ରାଜରାସ୍ତାରେ ଏସପି ସାମ୍ନାରେ? ଆଜି ଆମେ ସକାଲୁ ଆସ୍ଲୁନ ପ୍ରତିବାଦ ଜଣାବାର୍ ଲାଗି, ଆମର ନ୍ୟାୟ ଦାବି ଲାଗି, ଏସପିକେ ପଚରାବାର୍ ଲାଗି କି ଯେନ୍ ପୁଲିସ କର୍ମୀମାନକେ ଯେନ୍ ଭାଇକେ ପିଟି ପିଟି ମାରିଦେଲେ, ତାଙ୍କର ବିରୁଦ୍ଧରେ କାଣା କାର୍ଯ୍ୟାନୁଷ୍ଠାନ କରିଛନ୍। କିନ୍ତୁ ଏତେ ବିଡ଼ମ୍ବନାର, ଦୁଃଖର କଥା ହେ କି ଏସପି ଆମର ପାସ୍କେ ନାଇଁ ଆବାର୍ ତାଲ୍ କି ଆମକୁ କିଛି ବି ନାଇଁ କହବାର୍ ତାଲ୍ କି ଏଡ଼େ ବଡ଼ କ୍ରାଉଡ, ଏଡ଼େ ବଡ଼ ଭିଡ଼। ଆନ୍ଦୋଳନ କେତେ ଜାରି ରହବା ଏଇଟା? ଆମେ ପୁରା ତ ଯେତେ ଦିନ ତକ୍ ଏସପି ନାଇଁ ଆଇବେ, ଆମର କଥା ନାଇଁ ଶୁନବେ, ଆମକୁ ଜବାବ ନାଇଁ ଦେବେ, ଆମେ ଇନ ଜଗି ରଖିମୁ, ଟେଣ୍ଟ ମାରମୁ ଆର୍ ରହେମୁ, ଯେତେ ଦିନ ତକ୍ ଇ ଆମର କଥା ନାଇଁ ଶୁନବେ, ସରକାର ନାଇଁ ଶୁନବା। ଆଜ୍ଞା, କାଣା କହେବେ ଏ ବାବଦକେ ନେଇକିରି? ଆଜି ଏସପି ଅଫିସ ସାମ୍ନାରେ ଯେ ଲୋକଙ୍କର ସମାଗମ ହେଇଛେ, ଆଜି ରୋଡ ରାସ୍ତା ମା ମାଉସୀମାନେ, ଭୀମ ଆର୍ମିର କର୍ମଚାରୀ ଖାଉଛନ୍, ଏ ବାବଦକେ ଆପଣ କାଣା କହେବେ? ଏଟା ଲଜ୍ଜା ଲାଗବାର କଥା ଶାସନ ପ୍ରଶାସନକେ ଯେ ମା ଭଉଣୀମାନକୁ ଆଏଜ୍ ରୋଡ ରାସ୍ତାକେ ଆସିକରି ଏସପି ଅଫିସର ସାମ୍ନାରେ ଖାଇବାର ପଡୁଛେ। ଗୁଟେ ତାର୍ ଯେନ୍ ଦରକାର ତାହାକେ ନ୍ୟାୟ, ଆଏଜ୍ 2 ମାସ ହେଇଗଲାନ, ନ୍ୟାୟ ନାଇଁ ମିଲି ପାରବାର୍, ସେଥିର୍ଲାଗି ଆଏଜ୍ ସେମାନଙ୍କୁ ଆସିକରି ଇ ରୋଡ ଉପରେ ଖାଇବାର ପଡୁଛେ। ଇଟା ଗୁଟେ କେନ୍ ପରିସ୍ଥିତି ହେଲା ଯେ ଆପଣ ରୋଡ ରାସ୍ତାରେ ଖାଉଛନ୍ ଆଜି? ଆଜି ଆମେ ରିକ୍ୱେଷ୍ଟ କଲୁ ଏସପିକେ ଯେ ଇ ଯେନ୍ 2 ମାସ ହେଇଗଲାନ ଘଟଣା ଘଟିଛେ ଗୋବିନ୍ଦ କୁମାରର, ଆସିକରି ଆମକୁ କହୁନ୍ ଯେ ତାର୍ ଉପରେ କାଣା କାମ ହେଇଛେ, କେନ୍ ଟାଇପ୍‌ର ଷ୍ଟେପ୍ ନିଆ ହେଇଛେ, ଏଫଆଇଆର କାଁ କରି ଲଞ୍ଚ ନାଇଁ ହେଇ, ଇ ଜିନିଷ୍ ମାନେ ଆମକୁ ସେ କ୍ଲିୟର କରବାର କଥା ଯେ କାଣା ଘଟଣା ଘଟଲା ସେଟା ସବୁ ଡିଟେଲ୍ ଆମକୁ ବତାବାର କଥା। କିନ୍ତୁ ଆଏଜ୍ ଆମର୍ ପାଖ୍କେ ନାଇଁ ଆସି ଆର୍ ଆମକୁ କିଛି ନାଇଁ କହେବାର୍ ତେଲ୍ ବେଲେ ଏଇଟା ଚିନ୍ତା କରୁନ୍ ଯେ ଆଏଜ୍ ଆମେ ତାଙ୍କୁ ରିକ୍ୱେଷ୍ଟ କରି କରି କହେଲା ପରେ ବି ଯଦି ନାଇଁ ଆବାର୍ ବେଲେ ଇ ଗରିବ୍, ଇ ଦଲିତ୍ କାହାର ଉପରେ ଭରସା କରବା? ଯେନ୍ ପୁଲିସ ଉପରେ ଭରସା କରି କରି ଆଏଜ୍ ଚଲୁଛେ, ସେ ପୁଲିସ ଯଦି ତାର୍ ମୁହଁ ମୁଡ଼ି ଦଉଛେ ବେଲେ କାହାର ଉପରେ ସେ ଭରସା କରବା? ଯେତେବେଲେ ଯାଏ ଏସପି ନାଇଁ ଆଇବେ, ହେତ୍କି ବେଲେ ଯାଏ ଆନ୍ଦୋଳନ ଜାରି ରହବା ବୋଲିକିରି ତାଙ୍କର ଭୀମ ଆର୍ମିର କର୍ମଚାରୀମାନେ କହୁଥିଲେ, ଆପଣ ଶୁଣୁଛନ୍। ଏବଂ ନ୍ୟାୟ ଯେ ପର୍ଯ୍ୟନ୍ତ ଗୋବିନ୍ଦ କୁମାରକେ, ମମିତା ମେହେରକେ ନାଇଁ ମିଲବା, ସେ ପର୍ଯ୍ୟନ୍ତ ଇ ଆନ୍ଦୋଳନ ଜାରି ରହବା। ଆଗାମୀ ଦିନରେ ଚକା ବନ୍ଦ ହେବା ଏବଂ ସାରା ରାଜ୍ୟରେ ବନ୍ଦ କରମା ବୋଲିକିରି ଭୀମ ଆର୍ମି କର୍ମଚାରୀ କହିଛନ୍। ବରଗଡ଼ରୁ ମୁକୁନ୍ଦ ଦାସ କିବରୋଡ଼, ବରଗଡ଼ ଟିଭି।